ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଆଜ୍ ଦିନ ହଉଛେ ରବିବାର, ଆଜ୍ ଦିନ ହଉଛେ ରବିବାର, ଆଉ ସଣ୍ଡେ ସ୍ପେଶାଲ ହଉଛେ ମାଛ, ମାଛ ତରକାରୀ ହେବା। ହାଏ ବାଏ, ଠିକ୍ ଅଛନ୍, ବଚନ୍ ବାଏ। ମାଛ ତରକାରୀ କରମୁ, ତ ଏଟା ମାଛକେ ମୁଇଁ ଆନି ଛାନୁଛେଁ। ଆଉ ଆପଣମାନେ ଯେନ୍ତା ଦେଖିଲେ ମୋର୍ ନାନୀ ଘରେ ଆନିନ, ଯେନ୍ତା କି ମୋର୍ ମଝିଆ ନାନୀ ଆଉ ମୋର୍ ବଡ଼ ନାନୀ ଘରେ ଆନି ଅଉଛନ୍। ଯେତେ ବି ନବରାତ୍ରି ଚାଲିଛେ, ଜାଣା ଚାଲିଛେ ନା, ଜୁଆଇଁ ମାନେ ଆଉଛନ୍ ତ କରବେ ନା, ଯେନ୍ ମାନେ ଖାଉଛନ୍ ବେଲେ ତ ହେନ୍ତା। ଏ ନୁନ୍ ପଡ଼ିଯିବା, ନୁନ୍ ପଡ଼ିଯିବା, ଗଲା, ଗଲା, ଦେଖୁଛ ନୁନ୍ କି କେନ୍ତା ପକେଇ ଦଉଛେ ଯେ। ତ ହେଥିର୍ ଲାଗି ଆମେ ଖାଏସୁଁ ତ ଖାଏସୁଁ, ଦେଖାଲେ କାଏଁ ନି ଚଲବା କି ନି, ହେଥିର୍ ଲାଗି ଆପଣମାନଙ୍କୁ ଦେଖେଇ ଦଉଛେଁ। ତାହେଲେ ମାଛ ତରକାରୀ କରମୁ। ଆଉ ଯେନ୍ମାନେ ମାଛ ନା ଖାନ୍, ତାଙ୍କର୍ ଲାଗି ଚିଙ୍ଗରି ହେଇଛେ, ଦେଖେଇ ଦଉଛେଁ ଆପଣମାନଙ୍କୁ। ଦେଖୁନ୍, ତାଙ୍କର୍ ଲାଗି ଚିଙ୍ଗରି ଆଉ ଦାଏଲ୍ ଆଉ କାଁ କାଣା କହବେ ଯେ କିଜାନେ। ତ ଠିକ୍ ଅଛେ ଫ୍ରେଣ୍ଡସ୍, କରସିଁ, ଆପଣଙ୍କୁ ଦେଖଉଛେଁ। ସବୁଦିନ ଭାବୁଛେଁ ଭିଡ଼ିଓକେ ଦେମି ବୋଲିକିରି, ଲେକିନ୍ କାଣା ହଉଛେ ଜାନିଛ କାଁ, ମୁଇଁ ଭିଡ଼ିଓ ତ ବନେଇ ପକଉଛେଁ, ବାକି ନା ମୁଇଁ ଭଏସ୍ ଓଭର୍ ଦେଇ ନାଇଁ ପାରବାର୍ ସେନ। ଯେନ୍କେ ଗଲେନି ରଡ଼ା କିଲ୍ଲା ଛୁଆମାନଙ୍କର ଦେଖି ନାଇଁ କହନ, ପୁରା ଯେତେ ଉତ୍ପାତ ହଉଛନ୍ ଯେ, ସବୁ ଛୁଆ ମିଶିଛନ୍ ବେଲେ ପୁରା ଉତ୍ପାତ ତ ହେବେ ନ କିନି। ଆଉ ଯେନ୍ତା ହେଲେ ବି ଦଶହରା ମାସଟା ଗହକ ଜମକ ଲାଗିଥିସି ଘର୍ ମାନେ ନା, ସମସ୍ତଙ୍କର ଘର୍ ମାନେ ଲାଗିଥିସି, ସବୁ ବହେନ୍ ମାନେ ହେଇଥିସନ୍ ବେଲେ ମଜା ବି ଲାଗ୍ସି କିନି। ତ ହେଟା ଭଏସ୍ ଓଭର୍ ଦେଇ ନାଇଁ ପାରବାର୍ ମୁଇଁ। ତାପରେ ଦେଖୁନ୍, ନିନି ମାନେ ଖାଇ ଖୁଆ ନେଲେ, ତାପରେ ମସ୍ତ ବାରିଆଡ଼େ ଖେଲୁଛନ୍। ଆମର୍ ନିନି ନା ଏନ୍ତା ମାହୋଲରେ ରହବାର୍ ମନ୍ କରସି, ମତଲବ୍ ଛୁଆମାନଙ୍କର ସାଙ୍ଗେ ଖେଲତା ବେଲେ ନି ମୋବାଇଲ୍ କାଁ କାଣା ବି ନାଇଁ ଦେଖତା, ସୋର୍ ନାଇଁ କରତା। ତାର୍ ମାମୁଁ ଘରକେ ଯେବେ ଆଏସି ନା ମୋବାଇଲ୍ ଦେଖବାର୍ ତାର୍ କମି ଯାଏସି। ବେଲେ ଛୁଆମାନଙ୍କର ସାଙ୍ଗେ ଖେଲବାର୍ ଥି ବ୍ୟସ୍ତ ଥିସି ବେଲେ କେତେ ବଢ଼ିଆ ମସ୍ତ ଖେଲସି। ଆଉ ଆମର୍ ପଦମପୁରେ କାଣା ହେସି ଜାନିଛ କାଁ, ଛୁଆକେ ନ ପାଏବ କିନି, ଆଉ ପରା ପାଟକି କେନ ଏନ୍ତା ଛୁଆ ତ ନାଇନ ତାର୍ ସାଇଜ୍‌ର କି ଖେଲବା ବୋଲିକିରି। ସବୁବେଲେ ଘରେ ଅଛି, ଘରର୍ ଖିଲଉନା ମାନେ କାଣା କାଣା ଖେଲୁଛେ। ତ ଏକଲା ଖେଲି ଖେଲି କେତେ ହେଲେ ବୋର୍ ନି ହେବା କିନି, ଆପଣମାନେ କହୁନ୍ ତ। ତାପରେ ଦେଖୁନ୍, ଇଟା ମୋର୍ ନାନୀ ଘରେ ଆସିଗଲି, ଇଟା ମୋର୍ ବଡ଼ ନାନୀ ଘରେ। ଆଉ ଇଟା ଦିନ ଥିଲା ରବିବାରକେ, ଇଟା ମାନେ ନା ବସ୍ ଥି ଆଇଲେ, ତାପରେ ବାପା ଘରେ ବାଇକ୍‌ଟେ ନେଲେ, ଦୁଇଟା ବାଇକ୍ ନେଲେ ଯେ ନି, ବାପା ଘରେ ଗୁଟେ ବାଇକ୍ ନେଲେ ଆଉ ନାନୀ ଘରେ ଗୁଟେ ବାଇକ୍ ନେଲେ। ତ ସମସ୍ତଙ୍କୁ ନାନୀ ଜୁହାର ପାଏଁ କରିଦଉଛେ। ଆଉ ଇଟା ଆନ୍ ମୋର୍ ବଡ଼ ଜିଜୁ, ବହୁତ ଭଲଟେ ଆନ୍ ମୋର୍ ଜିଜୁଟା। ଆଉ ମୋର୍ ଜିଜୁ ନା, ମତଲବ୍ ସେ ଯେନ୍ ଫେନ୍ସି ସାମାନ୍ ନାଇଁ ଥିସି କେଁ, ହେନ୍ତା ବଜାର ବଜାର ଯାଏସନ୍, ବିକସନ୍। ତ ଇଟା ନାନୀ ସବୁ ଛୁଆର୍ ଲାଗି ନା ପାୟଲ୍ ଆନି ଦେଇଥିଲା। ତ ନିନି ନାଇଁ ରଖେଁ ବଏଲା, ନିନି ନ ଅଛେ ନା ପାୟଲ୍ ସାରି ବେଲେ ସେ ଆଉ ନାଇଁ ପିନ୍ଧେ, ମୋର୍ ନ ଅଛି ବଏଲା। ନାଇଁ ବଏଲା ନାନୀ କାଁ କରତା କିନି, ନାଇଲେ ସବୁ ଛୁଆ ଲାଗି ଆନି ଦେଇଥିଲା, ସବୁ ଛୁଆମାନେ ବି ପିନ୍ଧିଲେ ଉସତ୍ ହେଇ ହେଇକରି। ଆଉ ଆମର୍ ମାନଙ୍କର୍ ଲାଗି ବି ଆନି ଦେଇଥିଲା, ଚେନ୍ ଆନି ଦେଇଥିଲା, କାନରଟା ଆନି ଦେଇଥିଲା, ସମସ୍ତଙ୍କର୍ ଲାଗି କିଛି ନା କିଛି ଆନି ଦେଇଥିଲା ନାନୀ। ଆଉ ଫଲ୍ ବି ଆନିଥିଲା। ତ ଦେଖୁନ୍, ଛୁଆମାନେ କେତେ ସଉକ୍ ସେ ଖାଉଛନ୍। ଟର୍କ ନାଇଁ କରସି କେ, ଟେଷ୍ଟଟା ଲାଗିସି, ନୁନ୍ ଟିକେ ଦେଇଦେବ ବୋଲେ କେତେ ଟେଷ୍ଟି ବି ଲାଗ୍ସି। ମୁଇଁ ଦେଖୁଛେ ବୋଲେ ମୋର୍ ମୁହଁନୁ ପାନି ପଲେଇ ଯାଉଛେ ପୁରା, ଏତେ ଭଲ୍ ଲାଗ୍ସି ନା ପୁରା। ତାପରେ ଦେଖୁନ୍, ଇଟା ବେଲା ଟାଇମ୍ ହେଲା, ଇଟା ଖାଇବାର୍ ଟାଇମ୍। ଆଉ ହେଇଥିଲା ଦାଏଲ୍ ଆଉ ମାଛ ଆଲୁ ଚନା ତରକାରୀ ହେଇଥିଲା। ଆଉ ଯେନ୍ମାନେ ନା ମାଛ ନା ଖାନ୍ ତାଙ୍କର୍ ଲାଗି ଚିଙ୍ଗରି ହେଇଥିଲା। ଇଟା ମସ୍ତ ଖାଇ ଦଉଛୁଁ। ଜେନ୍ଟସ୍ ମାନେ ଖାଇଲେ, ତାପରେ ସବୁ ଲେଡ଼ିସ୍ ମାନେ ଇଟା ବସିକରି ସମସ୍ତେ ଖାଏସୁଁ। ହେନ୍ତା ତ ମୋର୍ ବଡ଼ମା ଘରେ ନା ଅଲଗା ଅଛନ୍, ଲେକିନ୍ କୁନୁଆ ଆଇଲେ ନା ସମସ୍ତେ ସାଙ୍ଗେ ରାନ୍ଧସନ୍। ଦେଖୁନ୍ ଫ୍ରେଣ୍ଡସ୍, ବହୁତ ଲୋକ୍ ପଚରଉଥିଲେ କି ତମର୍ ନାନୀ ମାନଙ୍କୁ ଦେଖାବ ବୋଲିକରି, ତ ଇଟା ବଡ଼ଟା ଆଉ ମଝିଆଟା ଦେଖେଇଦେମି ଆପଣମାନଙ୍କର। ରହ, କେନ ବିହା ହେଇଛୁ କହିଦେ, କହିଦେ କେନ ବିହା ହେଇଛୁ ଯେ? କୁଞ୍ଜରା। କୁଞ୍ଜରା, ଆପଣମାନେ କିଏ କିଏ ଜାନିଛନ୍ କୁଞ୍ଜରା ଯେ କହେବେ? ଲେଲୁଙ୍ଗା ବୋଲେ ନା? ଲେଲୁଙ୍ଗା, କୁଞ୍ଜରା। ହଁ, ଲେଲୁଙ୍ଗା ବୋଲେ ସମସ୍ତେ ଜାନବେ, କୁଞ୍ଜରା ଟି ଗାଁଟେ ନା, ନାଇଁ ଜାନିପାରନ୍। ଆର୍ ଜଣେ କହିଥିଲେ, କନିକ ବିଧାନ ଜଣେ କି ଗୁଟେ ମତେ କମେଣ୍ଟ କରିଥିଲେ କି ଯେବେ ତୁମର ଘର୍ ଯିବ ତୁମର ବଡ଼ ମାକେ ଦେଖାବ ବୋଲିକିରି। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ମୋର୍ ବଡ଼ ମା। ଆଉ ଯେନ୍ ମାନେ କହିଥିଲେ ସେମାନେ ଚିହ୍ନଲେ କି ନାଇଁ ଯେ ମତେ କମେଣ୍ଟ କରି କହବେ। ଆଉ ଗୁଟେ ଆପଣମାନେ ଦେଖିଲେ ମୋର୍ ବଡ଼ ନାନୀକେ, ଆନି ଆପଣମାନଙ୍କୁ ଛୋଟ ନାନୀକେ ଦେଖେଇ ଦଉଛେ। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା କେନ୍ ଗାଁରେ ବିହା ହେଇଛେ କହିଦେ। କେଶେଇପାଲି ଭଟଲି। କେଶେଇପାଲି ଭଟଲି, କେ କେ ଜାନିଛ ଯେ କମେଣ୍ଟ କରି କହବ। ଇଟା ଥିଲା ସନ୍ଧ୍ୟା ବେଲ ଟାଇମ୍, ଇଟା ଆମେ ରେଡ଼ି ହେଇଗଲୁନ ଯିବାର୍କେ ସରିଆ। ବେଲେ ମୋର୍ ମଝିଆ ନାନୀ ନା କହଲା କି ଚାଲ୍ ଡ୍ରେସ୍ ଶାଢ଼ୀ ଆନମା, ଟିକେ ବାଛି ଲାଗବୁ ବୋଲିକିରି। ହେଥିଲାଗି ଇଟା ବାହାରିଛୁ ଆମେ ସରିଆ ଯିବାର୍କେ। ଆମର୍ ଗାଁନ ନା ହେନ୍ତା ଦୁକାନ୍ ମାନେ ନାଇନ, ବଡ଼୍ ବଡ଼୍ ଦୁକାନ୍ ମାନେ। ଆମର୍ ଗାଁ ପାଖେ ଅଛେ ସରିଆଟା, ଟିକେ ଟାଉନ୍ ବାଗିର୍ ଅଛେ। ବେଲେ ଆମର୍ ଯେନ୍ତା ପଞ୍ଚିତାଟା ଗଅଁଲି ଗାଁଟେ ନା, ତ ସରିଆଟା ଟିକେ ଅଛେ, ଟାଉନ୍ ଅଛେ। ତ ହେଥିର୍ଲାଗି ଆମେ ନି ଯାଉଛୁ ହେନ୍କେ ଘିନବାର୍କେ। କିଛି ବି ଲାଗ୍ସି ନା, କିଛି ବି ଏନ୍ତା ଖୁରି ଗିନା ସାମାନ୍ ୟା ଫିର୍ କିଛି ବି ଲାଗ୍ସି, ତ ଆମେ ସରିଆନ ହିଁ ଆନସୁଁ ସବୁ ସାମାନ୍ ମାନେ। ଆମର୍ ଆଖର୍ ପାଖର୍ ଗାଁ ମାନେ ଯେନ୍ ଛୋଟ୍ ଛୋଟ୍ ଗାଁ ମାନେ ଅଛନ୍ ନା, ସମସ୍ତେ ଆଏସନ୍ ସରିଆକେ। ସରିଆନ ସବୁ ଜିନିଷ୍ଟା ମିଲି ଯାଏସି। ତ ଏଇଟା ଆମେ ବାହାରଲୁନ। ତ ଜିଜୁ କହେଲେ, ମୋର୍ ବଡ଼୍ ଜିଜୁ, ମୁଇଁ ବି ଯିମି ବୋଲିକରି। କାଏଁ ନିନି କାନ୍ଦୁଥିଲା ଆମର୍ ସାଙ୍ଗେ ଯିବାର୍ ଲାଗି। ତ ଜିଜୁ କହେଲେ କି ହଁ, ଚାଲ ସମସ୍ତେ ଯିମା, ବୁଲି ବୁଲା କରି ଆଏମା, ଗୁପଚୁପ୍ ଖାଇକରି ଆଏମା ବଏଲେ। ଆଉ ଏଟା ସନ୍ଧ୍ୟା ବେଲା ଟାଇମ୍ ହେଇଯାଇଥିଲା ନ, ବିଲ୍ ନାଇଁ ବୁଡ଼ିଥିନ। ତ ଏଟା ପହଞ୍ଚିଗଲୁ ଦୁକାନ୍‌କେ। ଆଉ ଆନ୍‌ଲା ନାନୀ, ଆପଣମାନଙ୍କୁ ନି ଦେଖେଇନ ଏଟା। ତ ଏଟା ଆମେ ଖାଏମୁ ଇନ ଗୁପଚୁପ୍ ଆଉ ବାହାରିକିରି ଆମେ ତାପରେ ଆମେ ଘର୍ ଯିମୁ। ଆଉ ଆଜ୍ ଆମକୁ ଦେଖି ଯିବାର ଅଛି ଅପେରା। ତ ଦେଖୁନ୍ ଫ୍ରେଣ୍ଡସ୍, ଗୁପଚୁପ୍ ଖାଇକରି ପଲେଇ ଆସିକରି ଖାନା ପିନା ସବୁ ସରିଯାଇଥିଲା ନ। ଆଉ ଏଟା ରାତିରେ 11 ବାଜିଥିଲା ନ, ଆମେ ଏଟା ବାହାରିଛୁ ଅପେରା ଦେଖି ଯିବାର୍‌କେ। ତ ଦେଖୁନ୍, ପହଞ୍ଚି ବି ଯାଇଥିଲୁ ନ। ଆଉ ବେଶୀ ହେନ୍ତା ଭିଡ଼ିଓ ନାଇଁ କରି ଆପଣମାନଙ୍କୁ ଟିକେ ବାକି ଦେଖେଇ ଦେଉଛେଁ। ସାଉଣ୍ଡ ଦେମି ତ ନି, ମତେ ଲାଗଲା କି କପିରାଇଟ୍ ଆସିଯିବା ବୋଲିକିରି, ହେଥିଲାଗି ମୁଇଁ ଆପଣମାନଙ୍କୁ ସାଉଣ୍ଡ ନାଇଁ ଦେଇ। ତ ଆପଣମାନେ ଟିକେ ଦେଖି ପକଉନ୍ ଖାଲି, ସାଉଣ୍ଡ କି ନାଇଁ ଦେଇନ। ଆଉ ଆଜିର ଭିଡ଼ିଓ କେନ୍ତା ଲାଗଲା ଫ୍ରେଣ୍ଡସ୍, କମେଣ୍ଟ କରି କହବେ। ଭଲ୍ ଲାଗିଥିବା ବୋଲେ ନି ଲାଇକ୍ ଟିକେ କରିଦେବେ, ଆଉ ନୂଆ ଥିବେ ବୋଲେ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଦେଖା ହେବା ନେକ୍ସଟ ଭିଡ଼ିଓରେ, ତ ରହିଲି, ବାଏ।